ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଏଜ୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ନେଇକରି ଆଏସି, ଯେନ୍ ଖବର ସବୁ ଆପଣମାନେ ନିହାତି ଜାନବାର ଜରୁରୀ। ଆଉ ମୁଖ୍ୟ ଧାରାର ନ୍ୟୁଜ୍ ପେପର ଯେନ୍ ସବୁ ଖବରକେ ଆପଣଙ୍କନୁ ଲୁଚାସନ୍, ମୁଖ୍ୟ ଧାରାର ମିଡ଼ିଆ ଯେନ୍ ସବୁ ଖବର ଆପଣକେ ନି ଦିଏ, ସେ ସବୁ ଖବର ଯାହାର ପ୍ରଭାବ ଆପଣଙ୍କର ଉପରେ ପଡ଼୍ସି ସିଧାସଳଖ ୟା ଇନଡାଇରେକ୍ଟଲି, ସେ ସବୁ ଖବର ମୁଇଁ ନେଇକରି ଆଏସି। ଦର୍ଶକ ବନ୍ଧୁ, ଦିନେ ଦୁଇ ଦିନ ଆଗରୁ ଯେନ୍ତା ମୁଇଁ ଖବର ଦେଇଥିଲି ଆପଣକେ, କାଏଲ୍ ଆମେ ସେ ବିଷୟରେ କଥା ହେଇଥିଲା, ପରଦିନେ ଘଟଣା ଘଟିଥିଲା, ବାଲିଶଙ୍କରା କଥା କହୁଛେଁ, ସେନର ଛାତ୍ରୀ ନିର୍ଯାତନା ଆପଣ ନିଶ୍ଚିତ ଭାବରେ ଦେଖିଥିବେ ଆଉ ଅନୁଭବ ବି କରିଥିବେ ସେ ଛାତ୍ରୀଙ୍କର ପୀଡ଼ା, ସେ ଯେନ୍ କହିଥିଲେ। ଦର୍ଶକ ବନ୍ଧୁ, ଭାବୁନ୍ ଆମେ କେନ୍ତା ସମାଜରେ ରହୁଛୁଁ କହିକିରି। କାଏଲ୍ ତ ବହୁତ ବିସ୍ତାରିତ ଭାବରେ ବି ଆପଣକେ କହିଥିଲି, ଆଜ୍ ବି ସେ ଜିନିଷଟା କହୁଛେଁ। କାଁ ଯେ କହୁଛେଁ ଯେ ଆପଣକେ ମୁଇଁ ଆଗରୁ ଯେନ୍ତା କହିଛେଁ, ଆମେ ଖବର ନିଶ୍ଚିତ ଭାବରେ ଆପଣଙ୍କର ସାମ୍ନାଥି ନେଇକିରି ଆସୁଛୁଁ, କିନ୍ତୁ ଖାଲି ଖବର ଦେଇଦେଲେ, ଆଜ୍ ଦେଇଦେମୁ ଆଉ କାଏଲ୍ ସେଟାକେ ଭୁଲିଗଲେ ତ ନି ହୁଏ। ଦର୍ଶକ ବନ୍ଧୁ, ଖବର ଯେନ୍ ଦିଆ ହେଇଛେ, ଯେନ୍ ଅତ୍ୟାଚାର ହଉଛେ, ଯାହା ବି ସମସ୍ୟା ହଉଛେ, ସେ ତାର୍ ଯଦି ସମାଧାନ ନି ହେବାର୍ ଯେ ଆମେ ସେ ଖବର ପଛେ ଲାଗିଥିବାର କଥା। ଆଉ ସେଇ ମର୍ମରେ ଆଜିର ଭିଡ଼ିଓ ଆପଣ ଥମ୍ବନେଲ୍ ଦେଖିକିରି ଜାଣିଥିବେ, ଯେନ୍ ବାଲିଶଙ୍କରା ଉଚ୍ଚ ବାଳିକା ବିଦ୍ୟାଳୟର ଯେନ୍ ଛାତ୍ରୀ ନିର୍ଯାତନା, ଛାତ୍ରୀମାନଙ୍କର ଉପରେ ଯେନ୍ ନିର୍ଯାତନା ହେଲା, ସେଇ ବିଷୟରେ ଯେନ୍ କାଏଲ୍ କଥା ହେଇଥିଲା, ଆଜ୍ ବି ସେଟା କଣ୍ଟିନ୍ୟୁ କର୍ମା। କାଁଯେ ଯେ କି ଦୋଷୀକେ ଉଚିତ କାର୍ଯ୍ୟାନୁଷ୍ଠାନ ଯଦି ଦୋଷୀ ବି ଉପରେ ନି ହେବା, ସେତେ ଦିନ ତକ୍ ଆମେ ଚୁପ୍ ନି ରହୁଁ। ଦର୍ଶକ ବନ୍ଧୁ, ଭାବୁନ୍, ସେ ଜଣେ ବିକଳାଙ୍ଗ ଥିଲେ, ଯିଏକି ଅତ୍ୟାଚାରୀ ହେଡ଼ମାଷ୍ଟର। ସେ ବିକଳାଙ୍ଗ ଉପରେ ଯଦି କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା, ଡିପାର୍ଟମେଣ୍ଟ କହୁଛେ ଯେ ତାଙ୍କେ ନିଲମ୍ବନ କରାଯାଇଛି କହିକିରି, କିନ୍ତୁ କିଏ କିଏ କହୁଛନ୍ ଯେ ନିଲମ୍ବନ ବି ଏଖେନ୍ ଯାଏ କରା ନାଇଁ ଯାଏ କହିକିରି। ସେଟା DWO କେ ପଚରାଲେ ଜଣାଯିବା, ପଚରା ଯାଇ ନିହା ପାରେ, କାଏଁଯେ କି ଛୁଟି ଅଛେ। ଫୋନ୍ କଲେ ତ ମେବି ନି ଉଠାନ୍ତ। ସେ ମେସେଜ ଯେନ୍ତା ମୁଇଁ ସେଦିନ ପଠେଇଥିଲି ଗୁଟେ ବିଷୟରେ, ସେ ନୋ ରିପ୍ଲାଏ ଦେଲେ। ଦର୍ଶକ ବନ୍ଧୁ, ଛାଡ଼ୁନ୍ ତାଙ୍କର କଥା, କିନ୍ତୁ ଭାବୁନ୍ ଯେ କେନ୍ତା ସମାଜରେ ଆମେ ରହୁଛୁଁ ଆଉ କେନ୍ତା ଲୋକ୍ ଆମର ଛୁଆଗୁରାକେ ଜୁଗିଛନ୍, ଛାତ୍ରଛାତ୍ରୀକେ ଜୁଗିଛନ୍, ଯେନ୍ ଗୁରୁ ପଦର ଗରିମାକେ କେନ୍ତା ଲୋକ୍ କ୍ଷୁଣ୍ଣ କରୁଛନ୍ ଭାବୁନ୍। ଚିନ୍ତା କରୁନ୍ ସେମାନେ କେନ୍ତା ପାପୀ ଆନ୍ତ କହିକିରି। ଦର୍ଶକ ବନ୍ଧୁ, ଭାବୁନ୍, ଯଦି ସେନେ ଯଦି ତାଙ୍କର ଉପରେ କାର୍ଯ୍ୟାନୁଷ୍ଠାନ ବି ହେଲା, ସେ ବିକଳାଙ୍ଗ ନିଜେ ଚାଲି ନି ପାରନ୍, କିଏ ବୁହିକିରି ନେଲେ ଯାଇକିରି ଜିସନ୍ ବେଲେ ତାଙ୍କେ ଫେରାର କରବାଥି ବି ଝନକର ହାତ ଅଛେ। ମନେ କରୁନ୍ ତାଙ୍କେ ପୁଲିସ କେସ୍ ବି ହେଇଛେ ଆଉ ପୁଲିସ ଆରେଷ୍ଟ ବି କଲା, ହେଲେ ସାଙ୍ଗେ ସାଙ୍ଗେ ତାଙ୍କର ବେଲ୍ ବି ହେଇଯିବା। କାଁ ଯେ ବେଲ୍ ହେଇଯିବା? ଏନ୍ତା ବିକଳାଙ୍ଗ ଲାଗି ଆଉ ଗୁଟେ ଲୋକ୍ ଦରକାର। ଦର୍ଶକ ବନ୍ଧୁ, ସେ ବିକଳାଙ୍ଗତାର ଫାଇଦା ଉଠେଇଛନ୍, କିନ୍ତୁ ବିକଳାଙ୍ଗ ଥାଇକିରି ବି କେନ୍ତା ସବୁ ପାପ କାମ କରିଛନ୍, ଆପଣ ନିଶ୍ଚିତ ଭାବରେ ସେ ଛାତ୍ରୀର ମୁହଁନୁ କାଏଲ୍ ଶୁଣିଛନ୍। ଭାବୁନ୍, ଏନ୍ତା ଯେନ୍ ପ୍ରିନ୍ସିପାଲ କାଏଲ୍ ମାନେ ଉପରେ ଯେନ୍ ଛାତ୍ରୀମାନେ ଦୁର୍ବ୍ୟବହାରର ଅଭିଯୋଗ କରିଛନ୍, ନିଶ୍ଚିତ ଭାବରେ ସେଟା ସତ୍ ହେଇଥିବା। ଆପଣ ଭାବୁନ୍, ହେନ୍ତା ଲୋକକେ ଶିକ୍ଷା ବ୍ୟବସ୍ଥାରେ ରହବାର ଅଧିକାର ଅଛେ କାଏ? ନିଶ୍ଚିତ ଭାବରେ ମୋର୍ ମତରେ ହେନ୍ତା ଶିକ୍ଷକକେ ରିଟାୟାରମେଣ୍ଟ ମାନେ ଦେଇଦେବାର କଥା, ଯେନ୍ଟାକି ଭଲେଣ୍ଟିଆରୀ ରିଟାୟାରମେଣ୍ଟ। ତାଙ୍କେ ଶିକ୍ଷା ବ୍ୟବସ୍ଥାନୁ ସିଧା ବାହାର କରବାର କଥା। ପୋଲିସ ଆଉ ନିୟମ କାନୁନ ସେ ତାର୍ ଉପରେ ଯାହା ବି ଦୃଢ଼ କାର୍ଯ୍ୟାନୁଷ୍ଠାନ କରୁ, କିନ୍ତୁ ଶିକ୍ଷା ବିଭାଗ ଏନ୍ତା ଶିକ୍ଷକକେ ନିଶ୍ଚିତ ଭାବରେ ତାଙ୍କର କାର୍ଯ୍ୟନୁ ବିରତି ଦେବାର କଥା, ଭଲେଣ୍ଟିଆରୀ ରିଟାୟାରମେଣ୍ଟ ଦେଇ ଦିଆଯାଉ ତାଙ୍କେ, ଆଉ ତାଙ୍କର ପେନସନ୍ ଦରମା ସବୁ ଉଭୟ ବନ୍ଦ କରି ଦିଆଯିବାର କଥା। କାଏଁଯେ କି ଇ ପ୍ରକାର ଜଘନ୍ୟ ଅପରାଧ କରଲା ବାଦ ସମାଜରେ ରହେବାର ତାଙ୍କର କୌଣସି ପ୍ରକାର ଅଧିକାର ନିନ, କୌଣସି ବି ବିଦ୍ୟାଳୟରେ ତାଙ୍କର ରହେବାର ଅଧିକାର ନିନ। ଦର୍ଶକ ବନ୍ଧୁ, ଭାବୁନ୍, ଛୋଟ ଛୋଟ ଛୁଆ, 10-15 ବରଷର ଛୁଆମାନଙ୍କର ଉପରେ କେନ୍ତା ସେ ପାଶବିକ ଅତ୍ୟାଚାର କରିଛନ୍। ଇଟା ନୂଆ କଥା ନୁହେଁ ଦର୍ଶକ ବନ୍ଧୁ। ସୁନ୍ଦରଗଡ଼ ତାର ଆଗରୁ ବି ଘଟିଛେ, ଛୋଟ ଛୋଟ ଛୁଆମାନଙ୍କର ସାଙ୍ଗେ ବି ଏନ୍ତା ବ୍ୟାଡ୍ ଟଚ୍ ପ୍ରୋବ୍ଲେମ୍ ହେଇଛେ। ମୁଇଁ ନ ନ୍ୟୁଜ୍ କରିଛେଁ ଆଗରୁ, ଅନ୍ୟମାନେ ବି ନ୍ୟୁଜ୍ କରିଛନ୍, ଏନ୍ତା ସବୁ ଘଟଣା ଘଟିଛେ। ଦର୍ଶକ ବନ୍ଧୁ, ଭାବୁନ୍, କୋଲକାତାରେ ଆମେ ଗୁଟେ କଥାର ଡିସ୍କସନ୍ କରୁଛୁଁ, ସେନର୍ ଗୁଟେ ଡାକ୍ତରୀ ଛାତ୍ରୀ ଯିଏକି ପିଜି କରୁଥିଲେ, ଯିଏ ଡକ୍ଟର ହେଇ ସାରିଥିଲେ, ତାଙ୍କର୍ ସାଙ୍ଗେ କେନ୍ତା ଜଘନ୍ୟ ଅପରାଧ ହେଲା, ବଲାତ୍କାର ହେଲା, ଆଉ ଦିନେ ଦୁଇ ଦିନ ବାଦ ଶୁଣୁଛୁଁ ଯେ ଇନା ଆମର୍ ଛୁଆମାନଙ୍କର ଉପରେ ଏନ୍ତା ପାଶବିକ ଅତ୍ୟାଚାର ହଉଛେ କହିକିରି। ଧନ୍ୟବାଦ ଯେ 15 ଅଗଷ୍ଟ ସ୍ୱାଧୀନତା ଦିବସ ଆମର୍ ମନା ହେଲା, ଛୁଆମାନେ ବି ସ୍ୱାଧୀନତାର ପୁରା ଲାଭ ଉଠେଇଛନ୍। ତାଙ୍କର୍ ଉପରେ ଯେନ୍ ଅତ୍ୟାଚାର ହଉଥିଲା, ସେ ତାର୍ ଦୃଢ଼ ବିରୋଧ କରିକିରି ସେମାନେ ରାଜରାସ୍ତାକେ ଓହ୍ଲାଲେ। କାଁ ଯେ ଓହ୍ଲାଲେ? କାଁ ଯେ କି ସେମାନେ କରବେ କାଣା? ଯଦି ତାଙ୍କର ଯିଏ ମୁଖିଆ ଏ, ଯାହାର ଭରସାତେ ସେମାନେ ବିଦ୍ୟାଳୟରେ ପାଠ ପଢୁଛନ୍, ସେ ଯଦି ଅପରାଧରେ ଲିପ୍ତ ଥିବେ, ସେ ଯଦି ତାଙ୍କେ ଶୋଷଣ କରବେ, ହେଲେ ନିଶ୍ଚିତ ଭାବରେ ଛାତ୍ରୀମାନଙ୍କର ନା କୌଣସି ଉପାୟ ହେଇ ନି ଥାଇ ରାଜରାସ୍ତାରେ ଉହ୍ଲାବାର। ନିଶ୍ଚିତ ଭାବରେ ଇଟା ଦିନେର କଥା ନାଇଁ ଥିବା, କାଏଲ୍ ଯେନ୍ତା କହେଲି, କିନ୍ତୁ ଇଥିର୍ ଲାଗି ଦୋଷୀ ସେମାନେ ବି ଆନ୍, ସେନର୍ ଶିକ୍ଷକମାନେ ନିଶ୍ଚିତ ଭାବରେ ବି ଇ ସବୁ କଥାକେ ଆଗରୁ ଅନୁମାନ କରୁଥିବେ। ସେମାନେ ଚୁପ୍ ରହେଲେ ଇଟା ବି ସେମାନେ ସେଥିର୍ ଲାଗି ଦୋଷୀ ଆନ୍ ଦର୍ଶକ। ଆଉ ଡିପାର୍ଟମେଣ୍ଟ ଯେନ୍ ତାଙ୍କେ ଅବସ୍ଥାପିତ କରିଥିଲା, କାଏଲ୍ ଯେନ୍ତା DWO କଥା କହେଲି, DWO କେ ମେସେଜ ପଠାଲେ ବି ସେ ରିପ୍ଲାଏ ନି କରତ୍, ଫୋନ୍ କଥା ତ ଛାଡ଼ି ଦଉନ୍, ହେନ୍ତା DWO ର ବି ସୁନ୍ଦରଗଡ଼ରେ ରହେବାର ଅଧିକାର ନାଇନ। ଭାବୁନ୍, ଆଦିବାସୀ ଜିଲ୍ଲାରେ ଆଦିବାସୀ ହରିଜନ ଛାତ୍ରୀମାନଙ୍କର କେନ୍ତା ଅବସ୍ଥା ହଉଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆଦିବାସୀ ବହୁଳ ଅଞ୍ଚଳରେ ବି ଯଦି ଆଦିବାସୀ ଛାତ୍ରୀ, ଆଦିବାସୀ ହରିଜନ ଛାତ୍ରୀମାନଙ୍କର ସାଙ୍ଗେ ଇ ପ୍ରକାର ଅବସ୍ଥା ହଉଛେ ବେଲେ ଅନ୍ୟ ଜାଗାରେ ତ ଛାଡ଼ି ଦଉନ୍। ହେନ୍ତା ଅନେକ ମାନେ ରାକ୍ଷସ ଲେଖେ ଟିଚର ବି ଅଛନ୍, ଯେନ୍ ମାନେ ଗୁରୁର ମର୍ଯ୍ୟାଦାପୂର୍ଣ୍ଣ ପଦକେ ମାନେ ବଦନାମ କରୁଛନ୍। ଦର୍ଶକ ବନ୍ଧୁ, ଇଗୁରାକେ ନିଶ୍ଚିତ ଭାବରେ ଶିକ୍ଷା ବ୍ୟବସ୍ଥାନୁ ବାହାର କରବାର କଥା। ଆଉ ମୁଇଁ ଇଟା ସବୁବେଲେ ହିଁ କହୁଥିବି, ଜବ ତକ୍ ସେ ଶିକ୍ଷକକେ ମାନେ ଶିକ୍ଷା ବ୍ୟବସ୍ଥାନୁ ପୁରାପୁରି ବାଦ୍ ନି ଦିଆଯିବାର ତକ୍। ଆଉ ଇଟା ବି ଗୁଟେ ଚେତାବନୀ ଆମର୍ ସମାଜ ଲାଗି ଯେ ଆମେ ଆମର୍ ଛୁଆମାନକେ କେନ୍ତା ସୁରକ୍ଷିତ ରଖମା, ଆମର୍ ଝିଅ ପିଲାମାନକେ ବିଶେଷ କରିକିରି କେନ୍ତା ସୁରକ୍ଷିତ ରଖମା, ତାଙ୍କେ କୌଣସି ପ୍ରକାର ବନ୍ଧନରେ ନି ରଖିକିରି ଆମେ ସମାଜକେ ସୁଧରାବାର କଥା, ଆମେ ନିଜକେ ସୁଧରାବାର କଥା ଯେ ଆମେ ତାଙ୍କେ ଗୁଟେ ଭଲ୍ ଆଉ ସୁରକ୍ଷିତ ଆଟମୋସ୍ଫିୟର ଦେମା, ଯେନେ କି ସେମାନେ ଭଲ୍ ଭାବରେ ପାଠ ପଢ଼ି ପାରବେ। ଭାବୁନ୍, କେନ୍ ମାନସିକ ସ୍ଥିତିରେ ସେମାନେ ସେ କେତେ ଦିନ ଇଥି ତାଙ୍କର ଦିନ ବିତିଥିବା ସେ ଛାତ୍ରୀମାନଙ୍କର। ଭାବୁନ୍, ମାନସିକ ସ୍ଥିତି ଯଦି ଗୁଟେ ଛାତ୍ର ଛାତ୍ରୀର ଖରାପ ହେଲା, ତାଙ୍କର ଭବିଷ୍ୟତ ଖରାପ ହେଇଯିବା। ଦର୍ଶକ ବନ୍ଧୁ, ଯେନ୍ମାନେ ସାଇକୋଲୋଜି ପଢ଼ିଛନ୍, ବିଶେଷ କରି ଚାଇଲ୍ଡ ସାଇକୋଲୋଜି ପଢ଼ିଛନ୍, ସେମାନେ ନିଶ୍ଚିତ ଭାବରେ ମୋର୍ କଥାରେ ଏକମତ ହେବେ। ଭାବୁନ୍, ସେ ଶିକ୍ଷକ ମାନେ ଛୁଆମାନଙ୍କର ମନ୍ ଥି ଶିକ୍ଷାର ଆଲୋକ ଜଲାବାର କଥା, ସମାଜକେ ଶିକ୍ଷିତ କରବାର କଥା, ଆଉ ସେ ହିଁ ଶୋଷଣ କରୁଛନ୍। ମାନେ କେତେ ଦିନୁ ସେ କେନ୍ତା ନି କରୁଥିବେ କହିକିରି କିଏ କହେବା? କାଁ ଯେ ସେ ମାଷ୍ଟର ଗରା ଚୁପ୍ ରହେଲେ, କାଁ ଯେ ସେ ଶିକ୍ଷକ ଗରା ସେନ ଚୁପ୍ ରହେଲେ, ଯଦି ସବୁ ଜାନିଛନ୍ ହେଲେ? ଧନ୍ୟବାଦ ଦେବି ସେ ଆମର୍ ଛାତ୍ରୀମାନକେ ଯେ ସେମାନେ ଲୋକଲଜ୍ଜାର ଭୟ ନି କରିକିରି ତାଙ୍କର ଉପରେ ଯେନ୍ ପାଶବିକ ଅତ୍ୟାଚାର ହଉଥିଲା, ସେ ତାର୍ ବିରୋଧରେ ସେମାନେ ବାହାରଲେ ଆଉ ରାଜରାସ୍ତାକେ ଓହ୍ଲାଲେ। କିନ୍ତୁ ଆମେ କାଁ ଯେ ତାଙ୍କେ ଉଚିତ ବ୍ୟବସ୍ଥା ଦେଇ ନି ପାରଲା ଯେ ତାଙ୍କେ ପାଠ ପଢ଼ା ଛାଡ଼ିକିରି ରାସ୍ତାରେ ଉତରି କାଜେ ପଡ଼ଲା? ନିଶ୍ଚିତ ଭାବରେ ଇଥିର୍ ଲାଗି ସମାଜ ଦାୟୀ ଆଏ। ଯେନ୍ ଡିପାର୍ଟମେଣ୍ଟ ଅଣ୍ଡର ଥି ସେ ବିଦ୍ୟାଳୟ ଚାଲୁଛେ, ଯେନ୍ତା DWO କହେଲି, ସେ ବି ଉତ୍ତରଦାୟୀ ଆଏ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆମେ ଚିନ୍ତା କର୍ମା ଯେ ଆଗାମୀ ଦିନ ଥି ଇ ପ୍ରକାର ଘଟଣା ନି ଘଟୁ କହିକିରି। ହେଥିର୍ ଲାଗି ଇ ପ୍ରକାର ଯଦି କୌଣସି ଜାଗାରେ ଯଦି ଶିକ୍ଷକ ସବୁ ଅଛନ୍, ହେଲେ ନିଶ୍ଚିତ ଭାବରେ ତାଙ୍କର ସ୍କ୍ରିନିଂ ହେବାର କଥା। ଆଉ ଯଦି ଛୋଟ ମୋଟ କଥା ଯଦି ଅଛେ କାହାରି, ତାର୍ ଉପରେ ବି ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର କଥା। ଆଉ ଯେନ୍ତା ମୁଇଁ କହେଲି, ଇ ଯେନ୍ ଶିକ୍ଷକକେ ଆପଣ ବାହାର କରିଦେବାର କଥା ଶିକ୍ଷା ବ୍ୟବସ୍ଥାନୁ, ମାନେ ଭଲେଣ୍ଟିଆରୀ ରିଟାୟାରମେଣ୍ଟ ଦେଇକରି ତାଙ୍କର ପେନସନ୍ ଦରମା ବନ୍ଦ କରବାର କଥା ଆଉ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରବାର କଥା। ଇଟା ଗୁଟେ ଉଦାହରଣ ଆଉ ଦୃଷ୍ଟାନ୍ତମୂଳକ କାର୍ଯ୍ୟାନୁଷ୍ଠାନ ହେବାର କଥା ଯେ ଆଗାମୀ ଦିନ ଥି ଇ ପ୍ରକାର ଚିନ୍ତା କାହାରି ମନ୍ ଥି ନି ଆସବା, ଇ ପ୍ରକାର ଚିନ୍ତା କୌଣସି ଶିକ୍ଷକର ମନ୍ ଥି ନି ଆସବା, ନି ବି ଆସବାର କଥା। ଶିକ୍ଷକମାନେ ହଉଛନ୍ ଗୁରୁ, ଯିଏ କି ମାନେ ମା ବୁଆ ବାଦ, ମାନେ ତାର୍ ବାଦ ହଉଛନ୍ ଶିକ୍ଷକ, ଯିଏ କି ଶିକ୍ଷା ଭରସନ୍ ଗୁଟେ ଛୁଆର ମନ୍ ଭିତରେ, ଯିଏ କି ଆଶାର ଆଲୋକ ଦେଖାସନ୍ ସମାଜରେ ଗୁଟେ ଛୁଆକେ। ଆଉ ଯଦି ଇ ପ୍ରକାର ଶିକ୍ଷକମାନେ ଇ ପ୍ରକାର କାମ ଥି ଲିପ୍ତ ରହେବେ ହେଲେ ଛୁଆମାନେ ବିଶ୍ୱାସ କରବେ କାହାକେ, ସମାଜ ବିଶ୍ୱାସ କରବା କାହାକେ? ଦର୍ଶକ ବନ୍ଧୁ, ଫେର୍ ଯିବାର ଆଗରୁ କହେବି ଯେ ଇ ଶିକ୍ଷକ ଉପରେ ଯଦି ଆପଣ ଦୃଢ଼ କାର୍ଯ୍ୟାନୁଷ୍ଠାନ ଚାହୁଁଛନ୍, ଆପଣ ଚାହୁଁଛନ୍ ଯେ ତାଙ୍କେ ଶିକ୍ଷା ବ୍ୟବସ୍ଥାନୁ ବାଦ୍ ଦିଆଯାଉ, ହେଲେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍, ଆଉ ବିଭିନ୍ନ ଅଧିକାରୀ ନେ ପଠଉନ୍, ଲୋକ୍ ନେକେ ପଠଉନ୍, ଆପଣ ଚିହ୍ନା ପରିଚୟ ଲୋକମାନଙ୍କର ନେ ସେୟାର କରୁନ୍। ୟୁଟ୍ୟୁବ୍ ଭିଡ଼ିଓ ଆଉ ଫେସବୁକ୍ ଭିଡ଼ିଓ ଲିଙ୍କକେ ଆପଣମାନକେ ଆପଣଙ୍କର ସବୁ ଯାହା ଚିହ୍ନା ପରିଚିତ ଲୋକମାନକେ ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ଇ ପ୍ରକାର ଯଦି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଖବର ଚାହୁଁଛନ୍, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଯେତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।